ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆପଣ ଫେର୍ ମୋର୍ ସାଙ୍ଗେ ଯୁଡ଼ି ହେଇଛନ୍ ଆଉ କିଛି ନୂଆ ଖବର ଆପଣକେ ଦେବି, କିଛି ନୂଆ ସୂଚନା ଆପଣକେ ଦେବି, କିଛି ନୂଆ ତଥ୍ୟ ଆପଣମାନକେ ଦେବି। ଦର୍ଶକ ବନ୍ଧୁ, ଆପଣ ଜାଣିଛନ୍, ଆମେ ସେ ସବୁ ଖବର ଆପଣମାନଙ୍କର ସାମ୍ନାଥି ରଖସୁଁ, ଯେନ୍ ସବୁ ଖବର ଆପଣକେ କେହି ନି ଦିଅନ୍, ଆଉ ଯେନ୍ ସବୁ ଖବର ହୁଏତ ସାମ୍ନାକେ ଆନବାର୍ କାହାର ସାହସ ନିନ। ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ ଯେ ଆଜ୍ ଆମେ କେନ୍ ବିଷୟରେ କଥା ହେମା। ଫେର୍ ଆମେ ସେଇ କୋଇଲା ବେପାର, ସେଇ ଟ୍ରକ୍ ମାଲିକମାନଙ୍କର ପରିସ୍ଥିତି ବିଷୟରେ ଫେର୍ କିଛି ସାମାନ୍ୟ କଥା ହେମା। ଦର୍ଶକ ବନ୍ଧୁ, କାଏଲ୍ ଆମେ ଆମର୍ ଟିମ୍ MCL ଯାଇଥିଲୁ, ବିଭିନ୍ନ ଅଫିସରମାନଙ୍କରନୁ ଭେଟିକିରି ଆଏଲୁ, ହେମଗିର ଏରିଆନୁ ବି ବୁଲିକିରି ଆଏଲୁ, ପରିସ୍ଥିତି ଦେଖଲୁ ମାଇନ୍ସର ବି। ଆଉ ଇଟା ଆପଣମାନେ ନି ଭାବୁନ୍ ଯେ ମୁଇଁ କାଏଲ୍ ମାଇନ୍ସ ଗଲି ଆଉ ପରଦିନ ମାଇନ୍ସର କଥା କହୁଛେଁ କହିକି। ଦର୍ଶକ ବନ୍ଧୁ, ହେନ୍ତା କଥା ନୁହେଁ। ଯେନ୍ ବଡ଼ ବଡ଼ କୋଇଲା ମାଫିଆ ଗୁରା ଏଖେନ୍ କୋଇଲା ମାଫିଆ ବନି ଯାଇଛନ୍, ଆମେ ବିଭିନ୍ନ ଆସୋସିଏସନର କର୍ମକର୍ତ୍ତା ବନି ଯାଇଛନ୍, ହର୍ତ୍ତାକର୍ତ୍ତା ବନି ଯାଇଛନ୍, ସେମାନେ ଯେତେବେଲେ ରଙ୍ଗାଡ଼ିପା ଛକ୍ ଥି ଟେଲିଫୋନ ବୁଥ୍ କରିକିରି ବସୁଥିଲେ, ଟ୍ରାନ୍ସପୋର୍ଟିଂ କହିକିରି ଟି ନି ଜାନିଥିଲେ କୋଇଲା ଟ୍ରାନ୍ସପୋର୍ଟିଂର, ସେତେବେଲୁ ଆମର୍ ଇ ମାଇନ୍ସ ଜାନା ଆନା ଅଛେ। ଆପଣ, ମୁଇଁ ନି କହବା ଯେ କୋଇଲା ବିଜନେସ୍ ଥି ଇନଭଲ୍ଭ ଥିଲି, କାଏଁଯେ କି ଆମର୍ ସେ ଏରିଆ ଥି ଘର୍ ଅଛେ, ଆମେ ଆନା ଜାନା କରୁଥିଲୁ। ଆଉ କୋଇଲା ବିଜନେସ୍ ଉପରେ ବି ସେତେବେଲୁ ଆମର୍ ସାଙ୍ଗସାଥି ଇନଭଲ୍ଭ ଥିଲେ, ଆମେ ସେ ତାର୍ ଉପରେ ତୀକ୍ଷ୍ଣ ନଜର ରଖିଥିଲୁ ଆଉ ତୀକ୍ଷ୍ଣ ନଲେଜ ଏଖେନ୍ ଯାଏ ବି ଅଛେ। ହେଥିଲାଗି ସବୁବେଲେ ଆପଣଙ୍କର ସାମ୍ନା ଥି ମୁଇଁ ସବୁ ଖବର ନେଇକିରି ଆଏସି। ସେଇ ରଙ୍ଗାଡ଼ିପା ଛକ୍ ଥି ଅନେକ ଯେନ୍ ମାନେ କି ୟୁନିୟନ ମାନେ ଗଢ଼ିଛନ୍, ସେ ରଙ୍ଗାଡ଼ିପା ଛକ୍ ଥି ସକାଲ ସଞ୍ଜ ବସୁଥିଲେ। ଏଖେନ୍ ସେଗରା ଭାବୁଛନ୍ ଯେ ଆମେ ନ ସବୁ କୋଇଲା ବିଜନେସଟା ଜାନିଛୁଁ କହିକିରି। ଟ୍ରାନ୍ସପୋର୍ଟିଂ ଆରମ୍ଭ କରଲେ ଯେତେବେଲେ ଭୂଷଣ କମ୍ପାନୀ ଥିଲା, ଏଖେନ୍ JSW ହେଇଛେ, ସେନେ ଗାଡ଼ି ଯାଉଥିଲା, ଗାଡ଼ି ଫସୁଥିଲା, ଗାଡ଼ି ବାହାର କରି ନି ପାରୁଥିଲେ। ଏନ୍ତା ଟ୍ରାନ୍ସପୋର୍ଟର ଆମର୍ ସାମ୍ନା ଥି ବନିଛନ୍। ଆମେ ଜାନିଛୁଁ କେନ୍ କେନ୍ କୋଇଲା ମାଫିଆ ହଉ କି ଯେନ୍ କୋଇଲା ବିଜନେସମ୍ୟାନ୍ ଏଖେନ୍ ବଡ଼ ବଡ଼ ସାଜିଛନ୍, କୋଟିପତି, ସେମାନେ କେନୁ ଷ୍ଟାର୍ଟ କରିଛନ୍ ଆଉ କେନ୍ତା ହେଇଛନ୍, ତାଙ୍କେ କିଏ ବଢ଼େଇଛେ, କାହାର ପଏସା ଥି ସେମାନେ ବଢ଼ିଛନ୍, ମୁଇଁ ଖୁଲାଖୁଲି ଭାବରେ ବି ଆପଣକେ କହିଦେଇ ପାରବି, କିନ୍ତୁ ନି କହେଁ। ସେ ସବୁ ତ ପୁରୁଣା କଥା ହେଇଗଲା। ଦର୍ଶକ ବନ୍ଧୁ, ମୁଇଁ ଇଟା ଇଥିର୍ ଲାଗି କହେଲି ଯେ ଆପଣ ଜାନୁତ୍ ମୁଇଁ କେନ୍ ପରିସ୍ଥିତିନୁ ଏତ୍କି ଖବର ଆପଣକେ ଦେସି। ଖାଲି ମୁଇଁ କିଏ କହିଦେଲେ ସେ ଖବର ନି ବନେଇ ଦିଏଁ, ମୁଇଁ ସେ ଖବର ସାଙ୍ଗେ ସଂଶ୍ଳିଷ୍ଟ ଅଛେଁ। ଯେହେତୁ ଏସିଆର ବୃହତ୍ ଓପନ୍ କାଷ୍ଟ ମାଇନ୍ସ, ଖୋଲା ମୁହଁ ଖଣିଟା ଆମର୍ ଇନେ ଅଛେ କହିକିରି ମୁଇଁ ଇତାର ଉପରେ ତୀକ୍ଷ୍ଣ ନଜର ରଖିଛେଁ ଏଜ୍ ଏ ସାମ୍ବାଦିକ ବି। ଆଉ ମୁଇଁ ବିଭିନ୍ନ ସମୟରେ ବିଭିନ୍ନ ଅସୁବିଧା ଆପଣଙ୍କର ସାମ୍ନାଥି ରଖ୍ସି। ଯେନ୍ତା କି ଆପଣ ଦେଖୁନ୍, ଗାଡ଼ି ମାଲିକ କେତେ ଶୋଷିତ ହଉଛେ ବେଲେ ତାର୍ ଉପରେ କେହି କିଛି ନି କହେବାର୍। ଏଖେନ୍ ଦେଖୁନ୍, ଦିନେ 2 ଦିନ ହେଲା, 4-5 ଦିନ ହେବା ଗୁଟେ ଫେର୍ ନିୟମ ବନେଇ ଦେଇଛନ୍ ଟ୍ରାନ୍ସପୋର୍ଟର ମାନେ, କୋଟା ସିଷ୍ଟମ। କିନ୍ତୁ ହେଟା କିଛି MCL ର ହେନ୍ତା ନିୟମ ନିନ। ହେଲେ ଇଟା କାହାକେ ଫାଇଦା ହଉଛେ? ଗାଡ଼ି ମାଲିକର ହୁଏତ କିଛି ବେଶୀ ଲେନ୍ ଦେନ୍ ନିନ, କିନ୍ତୁ ଅଛେ, ହେଟା ବି କହେବି। କୋଟା ସିଷ୍ଟମ ହେଇଗଲେ ଯେନ୍ ଯେନ୍ ବଡ଼ ଟ୍ରାନ୍ସପୋର୍ଟର ଅଛନ୍, ଯେନ୍ ମାନେ କି ୟୁନିୟନ ଚଲଉଛନ୍, ସେମାନଙ୍କର ଲାଭ ହେବା, କିନ୍ତୁ ଯେନ୍ ଛୋଟ ଛୋଟ ଟ୍ରାନ୍ସପୋର୍ଟର ଅଛନ୍, ତାଙ୍କେ ସେମାନେ ହଇରାଣ କରିକେ ଚାହୁଁଛନ୍। ଆଗାମୀ ଦିନ ସେ ଛୋଟ ଛୋଟ ଟ୍ରାନ୍ସପୋର୍ଟର କେନ୍ତା ଟ୍ରାନ୍ସପୋର୍ଟିଂ ଛାଡ଼ିଦେବେ କହିକିରି ସେଗୁରା ମାନେ ବଡ଼ ବଡ଼ ଟ୍ରାନ୍ସପୋର୍ଟର ମାନେ ତାଙ୍କର ଇରାଦା ସେନ୍ତା ଅଛେ। ତାନୁ ଆପଣ ଦେଖୁନ୍, ଯେନ୍ ଯେନ୍ ବଡ଼ ବଡ଼ ଟ୍ରାନ୍ସପୋର୍ଟର ଅଛନ୍ କି ଯିଏ ବି, ଆପଣ ଯଦି ମାଲ ବହୁଛନ୍, ସେଦିନ ମୁଇଁ ଯେନ୍ତା କହେଲି ଯେ ଭଡ଼ା ଆପଣ ଟାଇମଲି ଦଉନ୍, ମାସେ ଥି ତ ମୁଇଁ ମ୍ୟାକ୍ସିମମ୍ କହୁଛେଁ, 2 ଦିନେ 4 ଦିନେ ଭଡ଼ା ଦଉନ୍, ହେଲେ ଆପଣଙ୍କର ମାଲ କାଁଜେ ନି ଉଠବା? ବେଲେ ମାଲ ଉଠାବେ ଜବରଦସ୍ତି କହିକିରି, ଗାଡ଼ି ମାନେ ଜବରଦସ୍ତି ବୁହିବେ କହିକିରି ବଡ଼ ବଡ଼ ଟ୍ରାନ୍ସପୋର୍ଟର ଯେନ୍ ମାନେ କି କେହି ତ ଟାଇମଲି ପଇସା ନି ଦେବାର୍, ଆଉ ସେମାନେ ମାଲଟା ଉଠେଇ ପକାବେ ଆଉ ଗାଡ଼ି ବାଲାକେ ପଇସା ବି ନି ମିଲେ ଭଡ଼ା। ମୁଇଁ ଭଡ଼ା କଥା ନି କହେଁ କହିଥିଲି ଦର୍ଶକ ବନ୍ଧୁ, କାଏଁଯେ କି ସେ ଭିଡ଼ିଓକେ କେହି ସେୟାର ବି ନି କରବାର୍, ଡର୍ ହେ, ଭାଏଲ୍ ଲୋଡ଼ିଂ ନି ଦେବା ଟ୍ରାନ୍ସପୋର୍ଟର କହିକି। ବେଲେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ କେନ୍ତା ସବୁଥି ଗାଡ଼ି ମାଲିକ ମାନେ ଜବରଦସ୍ତି ଫସୁଛେ, ଜବରଦସ୍ତି ବୁହେଉଛନ୍ ତାକେ ମାଲ୍ କୋଟା ସିଷ୍ଟମ୍ କରିକିରି, କିନ୍ତୁ ଭଡ଼ା ବି ନି ଦିଅନ୍, କିନ୍ତୁ ମଜବୁରି ଏନ୍ତା ଯେ ସେ ଗାଡ଼ି ଚଲେଇ କାଜେ ବାଧ୍ୟ ଆଏ। କୋଟା ସିଷ୍ଟମ୍ ଥି କେନ୍ତା ଫାଇଦା ଉଠଉଛନ୍ ବଡ଼ ବଡ଼ ଟ୍ରାନ୍ସପୋର୍ଟର ମାନେ, ଯେନ୍ ମାନେ କି ମାଇନ୍ସ ଚଲଉଛନ୍, ସେମାନେ ହିଁ ନିୟମ ବନଉଛନ୍ ନିଜର ଫାଇଦା ଲାଗି। ଅଫିସ୍ ଅଫ୍ ପ୍ରଫିଟ୍ ସରକାରୀ ସିନା ନିୟମ ଅଛେ, ୟୁନିୟନ ଥି ଥୋଡ଼ି ନିୟମ ଅଛେ। ଯେନ୍ ମାନେ ତ ନି, କିଏ ଗୁଟେ ମୁଇଁ ଦେଖଲି ଫେସବୁକ୍ ଥି, କିଏ ଗୁଟେ ମତେ ଲିଙ୍କ୍ ପଠେଇଥିଲା କି ଲାଇଭ୍ କରୁଛେ, ଦେବେନ୍ଦ୍ର ବାବୁର ତଥ୍ୟ ଠିକ୍ ନି ନ, ଷ୍ଟିକର ଭଡ଼ା ଫାଇନ୍ ନି ମାଗବାର୍ କହିକିରି। ସେଟା ତ ମୁଇଁ ଜାନିଛେଁ ମାଗୁଥିଲେ କହିକିରି, ସେଟାକେ ମୁଇଁ ଫେର୍ ଖଣ୍ଡନ କରୁଛେଁ। କିନ୍ତୁ କେହି ମାଲିକ୍ ହଉ କି କେହି କର୍ମକର୍ତ୍ତା ହଉ, ଫେସବୁକ୍ ଲାଇଭ୍ କରିକିରି ଇଟା କହେବାର୍ ସାହସ୍ ନିନ ଯେ ଟ୍ରାନ୍ସପୋର୍ଟର ମାନେ ଭଡ଼ା ନି ଦେବାର୍ ଠିକ୍ ଭାବରେ କହିକିରି। ଯେନ୍ ଭଡ଼ା ୟୁନିୟନ ଫିକ୍ସ କରୁଛେ, ସେ ଭଡ଼ା ବି ଗାଡ଼ି ମାଲିକ୍କେ ନି ମିଲବାର୍। କାଏଁଯେ କି ଟ୍ରାନ୍ସପୋର୍ଟର ନ ସେ ନିଜେ ଆଏ, ୟୁନିୟନର କର୍ମକର୍ତ୍ତା ଯିଏ ଆଏ, ୟୁନିୟନକେ ଚଲଉଛେ ଯିଏ, ସେମାନେ ହିଁ ଟ୍ରାନ୍ସପୋର୍ଟର ଆନ୍, ସେମାନେ ହିଁ ୟୁନିୟନ ଭଡ଼ା ନି ଦେବାର୍, ଆଉ ସେମାନେ ଜବରଦସ୍ତି ମାଲ୍ ବୁହ କହୁଛନ୍। କିନ୍ତୁ ଯିଏ ଫେସବୁକ୍ ଲାଇଭ୍ କରୁଛନ୍, ସେ ଲଲିପପ୍ ଚୁଷୁଛନ୍, ଚୁଡ଼ି ପିନ୍ଧିଛନ୍ କହେଲେ ତ ସେଟା ଚୁଡ଼ିର ଅପମାନ ହେଇଯିବା, ହେଥିର୍ଲାଗି ଛୁଆମାନଙ୍କର ଲେଖେ ଲଲିପପ୍ ଚୁଷୁଛନ୍। ହେଥିର୍ ଲାଗି ଫେସବୁକ୍ ଲାଇଭ୍ କରିକିରି କହି ନି ପାରବାର୍ ଯେ ଟ୍ରାନ୍ସପୋର୍ଟର ମାନେ ୟୁନିୟନର ଫିକ୍ସ ଭଡ଼ା ନି ଦେବାର୍ କି ଟାଇମଲି ଭଡ଼ା ନି ଦେବାର୍ କହିକି। ଯଦି ସତ୍ ସାହସ ଅଛେ, ହେଲେ କହିକିରି ଦେଖ ଫେସବୁକ୍ ଲାଇଭ୍ କରିକିରି ଯେ ଭଡ଼ା ନି ଦେବାର୍ କହିକିରି। ଦର୍ଶକ ବନ୍ଧୁ, ଦେଖୁନ୍, ଆପଣଙ୍କର ନିୟରର ଝାରସୁଗୁଡ଼ା ଜିଲ୍ଲାରେ ଆପଣ ଯାଉଁ, ଯେନ୍ ଅଣ୍ଡରଗ୍ରାଉଣ୍ଡ ମାଇନ୍ସ କହୁନ୍ କି ଓପନ୍ କାଷ୍ଟ ମାଇନ୍ସ କହୁନ୍, ବ୍ରଜରାଜନଗର ବେଲପାହାଡ଼ ଏରିଆ ଥି ଯେନ୍ ମାଇନ୍ସ ଅଛେ MCL ର, ସେନେ ଆଏଜ୍ ବି ଛଅ ଚକାନୁ ନେଇକିରି ବିଭିନ୍ନ ଚକା ଗାଡ଼ି ଚଲୁଛେ, ସେନର ମାଲିକ ସକ୍ସେସ୍। କିନ୍ତୁ ସୁନ୍ଦରଗଡ଼େ ଛଅ ଚକାକେ ବନ୍ଦ କରି ଦିଆଗଲା। ଆଉ ଛଅ ଚକା ବନ୍ଦ ହେଲା ବେଲେ ଯେନ୍ ମାନେ ମେମ୍ବର ଥିଲେ, ମୁଇଁ ଏଖେନ୍ ଗୁଟେ ଲିଷ୍ଟ ଛଡ଼ା ହେଇଥିଲା ମାଇନ୍ସ ଚଲାବାର୍ ମେମ୍ବର ଲିଷ୍ଟ ଗୁଟେ ଯେ ଦେଖିଲି ଯେ ସେ ଭିତରୁ ମ୍ୟାକ୍ସିମମ୍ ସେ ଛଅ ଚକା ବୁଡ଼ଲା ବେଲେ ଯେନ୍ ମେମ୍ବର ଥିଲେ, ଏଖେନ୍ ବି ସେମାନେ ମାଇନ୍ସ ଚଲାବାର୍ ମେମ୍ବର ହେଇଛନ୍। ମୁଇଁ ତ ଖାଲି କଥାଟା କହିଦଉଛେ ଦର୍ଶକ ବନ୍ଧୁ, 18 ଚକା ବୁଡ଼ବା କି ନି ବୁଡ଼ବା ସେଟା ମୁଇଁ ନି କହେବାର୍, କିନ୍ତୁ ପରିସ୍ଥିତି ଇଟା ଯେନ୍ତା କି ସରକାର ଚେଞ୍ଜ ହେଲେ ବି ସରକାରୀ ବାବୁ ଚେଞ୍ଜ ନି ହୁଅନ୍, ହେନ୍ତା ଯେନ୍ତା କି ଇଲେକ୍ସନ୍ ନି କରବାର୍ ୟୁନିୟନର, ଆଉ ସମସ୍ତେ ୟୁନିୟନକେ କବଜା କରିକିରି କର୍ମକର୍ତ୍ତା କେରା ବଇଛନ୍, ବିଭିନ୍ନ ୟୁନିୟନକେ ଭାଗ ହେଇଗଲେ ଫିର୍ ଭି ଗୁଟେ ମିଳିତ ୟୁନିୟନ ବନେଇ ଦେଇଛନ୍ ବିନା ରେଜିଷ୍ଟ୍ରେସନ ବାଲା, ଆଉ ସବୁ ଟ୍ରାନ୍ସପୋର୍ଟର ସେଥି ସାମିଲ ଅଛନ୍। ସମସ୍ତଙ୍କର ଗୁଟେ ଲକ୍ଷ୍ୟ, ଗାଡ଼ି ମାଲିକକେ ଜିଇଁ କାଜେ ନି ଦଉନ୍। ଟ୍ରାନ୍ସପୋର୍ଟରର ଖାଲି ଗାଡ଼ି ଚାଲବା, ଏକା ଦୁକା ମାଲିକ କି 10ଟା ବାଲା ଗାଡ଼ି ମାଲିକ ଜିଇଁ ନି ପାରେ। ଇଟା ହଉଛେ ମାନେ ଚଞ୍ଚକତା ଦର୍ଶକ ବନ୍ଧୁ ଆଜିର। ଏଖେନ୍ ତ ଆମେ ମାଇନ୍ସ ରେଗୁଲାର ଯିମୁ କହିକିରି ବି କହିଦେଇଛୁଁ, କାଲି ଯାଇକିରି ଯାହା ବି ପରିସ୍ଥିତି ଉପୁଜୁଥିବା ନିଶ୍ଚିତ ଭାବରେ ଆପଣଙ୍କର ସାମ୍ନାଥି ମୁଇଁ ଆନିକିରି ଆଇବି। ଦର୍ଶକ ବନ୍ଧୁ, ଯେନ୍ତାକି ମୁଇଁ କହିଥିଲି, ରିକ୍ୱେଷ୍ଟ ବି କରିଥିଲି ବିଭିନ୍ନ ଟ୍ରାନ୍ସପୋର୍ଟର ମାନକେ ଯେ ଭଡ଼ା ଉଚିତ ଟାଇମ୍ ଥି ଦଉନ୍, ଆଉ ଜେନ୍ୟୁଇନ୍ ଯେନ୍ଟାକି ୟୁନିୟନ ଫିକ୍ସ କରୁଛନ୍, ଆପଣମାନେ ନିଜେ ଫିକ୍ସ କରୁଛନ୍, ସେ ଭଡ଼ାକେ ଦଉନ୍। ଡରୁ ଗାଡ଼ି ମାଲିକ ଆଏ, ସେ କେଭେ ନି କହେ, କାଏଁଯେ କି ଭାଲ୍ ତାକେ ଆପଣମାନେ ଲୋଡ଼ିଂ ନି ଦେବେ କହିକି। କିନ୍ତୁ ସବକର୍ ଆଡ଼ୁ ମୁଇଁ ଯେହେତୁ ଜାନୁଛେଁ, କହୁଛେଁ ଯେ ଟାଇମ୍ ଥି ଭଡ଼ା ଦଉନ୍, ଆଉ ୟୁନିୟନର ଫିକ୍ସ ରେଟ୍ ଭଡ଼ା ଦଉନ୍। ଦର୍ଶକ ବନ୍ଧୁ, ଯଦି ଆପଣକେ ମୋର୍ ଭିଡ଼ିଓ ଭଲ୍ ନି ଲାଗୁଛେ, ହେଲେ ନିଶ୍ଚିତ ଭାବରେ ଇଟାକେ କମେଣ୍ଟ କରବେ, ଆଉ ଯଦି ଭଲ୍ ଲାଗୁଛେ, ଇ ଭିଡ଼ିଓକେ ସେୟାର କରୁନ୍, ଲାଇକ୍ କରୁନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ତାକେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।